ସମସ୍ତ ଚାଷୀ ଭାଇ ଭଉଣୀକେ ଜୁହାର। ଫେର୍ ସେ ଆପଣମାନଙ୍କର ଲାଗି ଆଜି ଗୁଟେ ବଢ଼ିଆ ଭିଡ଼ିଓଟେ ଆଣିକରି ଆସିଛେଁ, ଯେନ୍ଟା କି କଳାହାଣ୍ଡି ଡିଷ୍ଟ୍ରିକ୍ଟର ଏବେ ଗୁଟେ ରାମପୁର, ଏମ୍ ରାମପୁର ବୋଲିକରି ଆପଣମାନେ ଜାଣିଥିବେ, କଳାହାଣ୍ଡି ଡିଷ୍ଟ୍ରିକ୍ଟର, ଯେନ୍ଟା କି ଗୁଟେ ଜାଗାକେ ଆଣିକରି ଆସିଛେଁ, ଯେନ୍ଟା କି ଗୁଟେ ମୋର୍ ଚାଷୀ ଭାଇଟେ ଆଣିକରି ଆସିଛେଁ। ଇ ଜାଗାରେ କାଁ ଧାନ୍ କରିଛନ୍ ଓ ଆୟ କେନ୍ତା ହଉଛେ, ସବୁ କିଛି ଇ ଭିଡ଼ିଓ ମାଧ୍ୟମରେ ଆପଣମାନେ ଜାଣିପାରବେ। କଣ୍ଟିନ୍ୟୁ ଭିଡ଼ିଓରେ ବନେଇ ରହୁନ୍। ଚାଷୀ ଭାଇନା, ନମସ୍କାର। ନମସ୍କାର। ଇଟା କାଁ ଧାନ୍ କରିଛନ୍? ଇଟା ଆମର୍ ହେଇଛେ କଲା ଚମ୍ପା। ହଁ, ହଁ। ଯେନ୍ଟା କି ଆମର୍ ଆୟ ଲାଗି ବି ଆରୁ ବିକ୍ରି ଲାଗି ବି ସବୁ ଭଲ୍ ରହେସି। ଓହୋ, ବୋଲେ ମାର୍କେଟରେ ମଣ୍ଡି ଦର ବି ବହୁତ ବିକ୍ରି ଭଲ୍ ଅଛେ। ହଁ, ଭଲ୍। ଆରୁ ଓଜନ ବି ବହୁତ ଦମଦାର ଆସୁଛେ। ହଁ, ହଁ। ଏ କେତେ ଏକର ଚାଷ କରିଛନ୍? ଦେଖି ପାରୁଥିବେ, ଇଟା ଦେଖ, ଇଟା ସବୁ ଇଟା ଯେତ୍କି ଅଛେ ଇଟା। ଓ ହଁ, ବୋଲେ ଇଟା 4.5 ଏକର ଅଛେ। ଓହୋ। ଇଟା ସବୁ ଅଛେ। ଓ, ବୋଲେ 4.5 ଏକର ଜାଗା ଇଟା ଆପଣଙ୍କଟା ଚାଷ କରିଛନ୍। ହଁ, ହଁ। ଯେ ଇଟାର, ଇଟା ଆମର ଓଜନ କେନ୍ତା ଆସୁଛେ ଧାନ୍? ଓଜନ ପରେ ଫୁଲ୍ ବେନିଫିଟ୍ ପାଇବେ, ଓଜନରେ କିଛି କମ୍ପ୍ଲେନ୍ ନାଇଁ ନା। ହଁ, ହଁ। ବୋଲେ ଓଜନ ବହୁତ ବଢ଼ିଆ ହଉଛେ। ହଁ। ବାକି ଖାଲି ଖାଇବାର ଲାଗି ଟିକେ ନାଇଁ ଚଲେ ବୋଲ। ଖାଇବାର ଲାଗି ନାଇଁ ଚଲେ, ଇଟା ବିକ୍ରି ଲାଗି ଆମର କାଏ ଚାଷୀ ଭାଇ ମାନକେ ଟିକେ ବେନିଫିଟ୍ ମିଲବା ବିକ୍ରି ଲାଗି। ହଁ, ହଁ। ଇଟା ଯେନ୍ଟା କି ବଡ଼ ଧାନ୍? ବଡ଼ ଧାନ୍, ହଁ। ଓହୋ, ବୋଲେ ଯେନ୍ଟା ତାର ଡେଟ୍ ହିସାବେ କେତେ 150ରୁ 160 ଆସବା ବୋଲ। ହଁ, ହଁ। ବୋଲେ ସବକରୁ ଲାଷ୍ଟ ହେବା ଯେନ୍ ଜାଗାରେ ଆପଣମାନେ ଯଦି ଚାଷ କରୁଛନ୍ ଇ ଧାନ୍ କେ, ଏ ଯେନ୍ଟା କି କଲା ଚମ୍ପା ବୋଲି ଯେନ୍ଟା କହିଲେ ମୋର୍ ଚାଷୀ ଭାଇ, ହଁ। ଦେଖି ପାରୁଥିବେ ଯେ ଇ ଧାନ୍ ଯେନ୍ଟା କି ଇଟା 150ରୁ 160 ଦିନ, ଯେନ୍ଟା କି ଖାଲୁଆ ଜମିରେ, ଯେନ୍ ଜାଗାରେ ଅଧିକ ପାନି ରହୁଥିବା, ଯେନ୍ ଜାଗାରେ ବେଶୀ ପାନି ରହୁଥିବା, ସେ ଜାଗାରେ ଖାଲି ଧାନ୍ କେ ଆପଣମାନେ ଚାଷ କରବେ। ଓ ଯେନ୍ଟା କି ଆମେ ବାହାଲ ଜମି ମାନେ ଯେନ୍ଟା ବଲସା। ହଁ, ହଁ, ବୋଲେ ଇଟାକେ ବାହାଲ ଜମି ବୋଲି ଯେନ୍ଟା କୁହାଯାଏସି ବୋଲ। ଯେଟା ଏକର ପ୍ରତି ଇଟା ଆପଣମାନେ ଯଦି, ହଁ, ଇ ଧାନ୍ କେ ଚାଷ କେବେନୁ କରୁଛନ୍? ଇଟା ହେଇଗଲା, ଇଟା ଇ ବର୍ଷ, ଇଟା ଆର ବର୍ଷ କରିଥିଲି, ଇଟା ଇ ବର୍ଷ ସେକେଣ୍ଡ ଟାଇମ୍ ଇଟା। ହଁ ଯେ। ଗଲା ବର୍ଷ ଯେନ୍ଟା କି ମୋର୍ ବେନିଫିଟ୍ ଠିକ୍ ଥିଲା, ହେନ୍ତା ଲସ୍ ରେ ନାଇଁ थे, ଭଲ୍ ବେନିଫିଟ୍ ତାର୍। ତାର୍ ଯେନ୍ଟା କରିଥିଲି ଗଲା ବର୍ଷ, ଫାର୍ଷ୍ଟ ଟାଇମ୍ ଗଲା ବର୍ଷ କରିଥିଲି। ଅମଲ କେତେ କରିଥିଲେ? ତାର୍ ଅମଲଟା ଠିକ୍ ରେ ପାଇଯାଇଥିଲି ତାରଟା। ହଁ, ହଁ। ବୋଲେ ନିହେଲେ ବି ତଥାପି ମନେକର ଏକର ପ୍ରତି, ମନେକର ଗୁଟେ ଏକର କେ 50ରୁ 60 ପ୍ୟାକେଟ୍ ନା 70 ପ୍ୟାକେଟ୍ ଏନ୍ତା କିଛି ଅମଲ ପାଇଥିବେ? ହଁ, ହଁ, ହଁ। 50ରୁ 60 ପ୍ୟାକେଟ୍ ଆରାମ ସେ ଆସିଯିବ। ହଁ, ହଁ। ବୋଲେ ବି ଦେଖି ପାରୁଥିବେ, ଯେନ୍ଟା କି ମୋର୍ ଚାଷୀ ଭାଇ ଚାଷ କରି ସାରିଛନ୍, ଦେଖି ପାରୁଥିବେ, ମୁଇଁ ଆପଣମାନକେ ଦେଖି ପାରୁଥିବେ, ପ୍ରତ୍ୟେକ ଜାଗାକେ ଆପଣମାନକେ ମୁଇଁ ଦେଖଉଛେଁ, ଯେନ୍ଟା କି ଇଟା ଯେନ୍ଟା କି କଲା ଚମ୍ପା, ଆପଣମାନକେ ମୁଇଁ ଖେଡ଼ ବି ଦେଖଉଛେଁ, ଆପଣମାନେ ଖେଡ଼ ଦେଖି ପାରୁଥିବେ। ଦେଖୁନ୍, ଗୁଟେ ଗୁଟେ ଖେଡ଼ କେ ଦେଖୁନ୍, ଆପଣମାନକେ ମୁଇଁ ଦେଖଉଛେଁ, ଖେଡ଼ କେ ଦେଖାବାର ଚେଷ୍ଟା କରୁଛେଁ, ଦେଖି ପାରୁଥିବେ ଯେ ଖେଡ଼ କେନ୍ତା ଆସୁଛେ, ଓ ଧାନ୍ ବି ବହୁତ ଅମଲ ଓ ପୁରା ଓଜନ ଦମଦାର ଧାନ୍, ଯେନ୍ଟା କି ମଣ୍ଡିରେ ବି ଆପଣମାନେ ବିକ୍ରି କରିପାରବେ। ଇ ଧାନ୍ ଯେନ୍ଟା କି ଖାଇ ନାଇଁ ପାରନ୍, ଆରୁ ଦେଖି ପାରୁଥିବେ ଯେ ଅମଲ ବି ବହୁତ, ମନେକର 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଏକରକେ ଚାଷ କରିପାରବେ। ଯେନ୍ ଜାଗାରେ ଖାଲି ଥିବା ଓ ଯେନ୍ ଜାଗାରେ ବହୁତ ପାନି ଷ୍ଟକ୍ ରହୁଥିବା, ସେ ଜାଗାରେ ବାହାଲ ଜମିରେ ଯେନ୍ଟା କି ଚାଷ କରିପାରବେ। ଓ ଆମର ଚାଷୀ ଭାଇ ଯେନ୍ଟା କି କହିସାରିଛନ୍ ଓ ଆପଣମାନେ ବି ଦେଖିପାରୁଥିବେ। ଓ ଜରୁର ଯଦି ଆମର ଏନ୍ତା ଭିଡ଼ିଓ ଆପଣମାନେ ଯଦି ଭଲ୍ ଲାଗୁଛେ, ଜରୁର କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର।